ହ୍ୟାଲୋ, ହାଏ, ନମସ୍ତେ। ଆଉ କେନ୍ତା ଅଛନ୍ ସମସ୍ତେ? ଇଟା କଣ୍ଟିନ୍ୟୁ ବାଲା ଭ୍ଲଗ୍। କାଲି ଯେନ୍ଟା ଦେଖିଥିଲେ, ଶ୍ରାଦ୍ଧ ଭିଡ଼ିଓ ଦେଇଥିଲି, ଆଉ ସେନୁ ଏଣ୍ଡ କରିଥିଲି। ଇଟା କର୍ମକ୍ଷେତ୍ର ବାହାରି ଗଲୁ ଦୁହି ହିରୋ ହିରୋଇନ୍। ଗଲା ବାଟେ କିଛି କମ୍ କମ୍ ସାମାନ ଆମକୁ ଆଜି ନେବାର୍ ଥିଲା, ଯେହେତୁ ଆଜି ଶୁକ୍ରବାର, ବେଶୀ ବେପାରୀ ବଜାରରେ ବି ଆମକୁ ନି ମିଲଲେ। ଛୋଟ୍ ମାଛ୍ ନେମୁ ବୋଲିକରି ଭାବଲୁ, ଫେର୍ ବଏଲୁ, ହେତ୍କି ତ ବେପାର ଏଦେ ହେବାର୍ ନି 2 ଦିନ ହେଲା, ଦେଖୁଁ। ବଡ଼୍ ମାଛ୍ରେ ନ କାମ୍ ଚଲେଇଦେମା ଆଉ ରଏବାର୍ ନ ନେମା। ସେନୁ ଖଲି ନେଇକରି ଆମେ ସିଧା ପହଞ୍ଚି ପଡ଼ଲୁ ଭୋଲା ବାବୁର୍ନେ। ଇ ଆକ୍ଚୁଆଲରେ ଅଟୋ ଚଲାସନ୍, ଏହେଦେ ପାର୍ଟ ଟାଇମ୍ରେ ଆଖୁ ରସ୍ ବିକୁଛନ୍। ଆମର୍ କେନ୍ସି ବି ପାର୍ଟି ଅର୍ଡ଼ର ଇନ ଡେଲିଭରି ଦେବାର୍ ଲାଗି ଯାଏସନ୍। ତ ଆମେ ଇନ ଆଖୁ ରସ୍ ପିଇବାର୍ ଡିସାଇଡ଼୍ କଲୁ, କାରଣ ସକାଲୁ କିଛି ଆମେ ଖାଇନି। ଆଖୁ ରସ୍ ପିଇମୁ ବେଲେ ଦିନ ସାରା ଆମକୁ ଟିକେ ଫୁଲ୍ ଲାଗ୍ବା ବୋଲିକରି, କାରଣ 4 ବଜେ ଯାଇକରି ଘରେ ନ ଖାଇପାରମୁ, ହୋଟେଲରେ କିଛି ନାଇଁ। ଅଧା ଗ୍ଲାସ୍ ପିଇକରି ଦୁଇ ଜଣ ଚେସ୍ କଲୁ, ଆଉ ପିଇ ସାରିକରି ସିଧା ପହଞ୍ଚି ପଡ଼ଲୁ କର୍ମକ୍ଷେତ୍ର। ପହଞ୍ଚିଲା ପରେ ଗୁଟେ ଟେବୁଲ୍ ଷ୍ଟାର୍ଟ ହେଇଥିଲା ନ, ଆଉ ଜୋମାଟୋ ଅର୍ଡ଼ର ବି ଷ୍ଟାର୍ଟ ହେଇଥିଲା। ମୁଇଁ ସକାଲୁ କାଣା କାଣା କଲି, ସେ ସବୁ ଜିନିଷ୍ର ପହେଲା ମାନେ ରେକର୍ଡ଼ ମେଣ୍ଟେନ୍ କରିଦେଲି। ଆଉ ତାପରେ ଦେଖଲି କିଏ କାଣା କରୁଛନ୍ ଯେ, କେନ୍ ଜିନିଷ୍ ବନବାର୍ ବାକି ଅଛେ ଆଉ କେନ୍ ଜିନିଷ୍ ବନି ସାରଲାନ। ଆପଣମାନେ ସମସ୍ତେ ଜାନିଥିବେ, ଏହେଦେ ରେଷ୍ଟୁରାଣ୍ଟ ଇଣ୍ଡଷ୍ଟ୍ରିର ସବକର୍ନୁ ଡିଫିକଲ୍ଟ ଫେଜ୍ ଚାଲିଛେ, କାରଣ ଆମକୁ LPG gas ଆଉ ମିଲବାର୍ ନି। ଆଉ ବିନା ସିଲିଣ୍ଡର ଲାଗି ବହୁତ ସାରା ରେଷ୍ଟୁରାଣ୍ଟ ହଉ କି ଛୋଟ୍ ବେପାରୀ ହଉ କି ବଡ଼୍ ବେପାରୀ, ତାଙ୍କର୍ ବେପାର ମାନେ ବନ୍ଦ କରି ବସଲେନ। ବାକି ଆମର୍ ଷ୍ଟ୍ରଗଲ୍ ଏହେଦେ ବି ଜାରି ଅଛେ। ଇଟା ଦୁଇଟା ଭେଜ୍ ଥାଲିର ଅର୍ଡ଼ର ଥିଲା ଜୋମାଟୋରେ, ଆଉ 250ରୁ ଅଧିକା ଅର୍ଡ଼ରରେ ଆମେ ଏନ୍ତା କପ୍ କେକ୍ ଗୁଟେ ଫ୍ରି ଦେସୁଁ। ଦେଖୁନ୍ ତ, ଇଟା ଦୁଇଟାକେ କେତେ ହଉଥିଲା? 260। ତ କପ୍ କେକ୍ ମିଲଲା। ତିରପାଲ ଇଟା ପକେଇ ଦେଇଛୁଁ ଉପର୍ ଟିକେ କଭର୍ କରମୁ ବୋଲି। ଆଉ ଇ ଜାଗାରେ ଆମର୍ ଆରମ୍ଭ ହେଇଗଲା ଅର୍ଡ଼ର। ପଖାଲ ସାଙ୍ଗେ ମାଛ ଚୁଟଚୁଟା ଆଉ ବଡ଼୍ ମାଛ ଦୁହିଟା ରନିଂ ଅର୍ଡ଼ରରେ ଚାଲିଛେ। ଭିଡ଼୍ ଭାଡ଼୍ ବି ଟିକେ ଠିକ୍ ଥିଲେ। 3:30 ହେଇଗଲାକେ ଆଉ ଭୋକ୍ ସମ୍ଭଲେଇ ନାଇଁ ହେଲା। ଦୁହିଟା ସିଧା ପଲେଇ ଆସ୍ଲୁ ଘରକେ ଆଉ ବସି ପଡ଼ଲୁ ଖାଏବାର୍ ଲାଗି। ସବୁଦିନ ହୋଟେଲରେ ଖାଉଛୁଁ ସକାଲ ବେଲା ବୋଲିକରି କି କେନ୍ତା ଯେ, ଘରର୍ ଖାନା ଏତେ ଟେଷ୍ଟ ଲାଗୁଥିଲା। ନା ତ ନର୍ମାଲି ମୁଇଁ ଯଦି ରାନ୍ଧିଥିସି, ମତେ ମୋର୍ ଖାନା ବିଲକୁଲ ଟେଷ୍ଟ ନାଇଁ ଲାଗେ। ଆଜି ସବୁ ଜିନିଷ୍ ପୁରା ଏକ ନମ୍ବର ଲାଗୁଥିଲା। ସେଟା ପନିର୍ ନଉନ୍ କି ଘାଣ୍ଟ ତରକାରୀ ନଉନ୍ କି ଭେଣ୍ଡି ଖଟା ନଉନ୍ କି ଶାଗ ନଉନ୍, ଇ ସବୁ ତ ମୁଇଁ ବନେଇଥିଲି। ତାର୍ ବାହାରେ ମା ଇଟା ବନେଇଥିଲେ ପୁରୀ ପିଠା, ଖିରି ବି ମୁଇଁ ବନେଇଥିଲି। ସବୁ ଠିକ୍ ଯେ, ଆଜି ବି ବେପାର ଟିକେ ଡାଉନ୍ ହିଁ ରହେଲା। ଦେଖୁଁ, କାଲି ମେବି ବେଷ୍ଟ ହେଇପାରେ।